ପୁରା ମନ୍ଦିରଟା ଦେଖୁନ୍, ଟିକେ ବଙ୍କା ଅଛେ ଦେଖୁନ୍, ପୁରା ଇଆଡ଼େ। ଜୁହାର, ଜୟ ମା ସମଲେଇ, ଜୟ ମହାକାଲ। ଆଜି ବାହାରି ପଡ଼ିଛୁଁ ଆମେ ହୁମା ମନ୍ଦିର, ଆମର୍ ପୁତୁରାର ଗୁଟେ ବାଲ୍ ପକାବାର ଅଛେ, ତ ସେ ଟେଙ୍ଗାଲୁକେ ଟିକେ ଦେଖେଇ ଦଉଛେଁ। ଆର୍ ଦେଖୁନ୍, ଆଦି ଇଏ ହଉଛେ, ଇଟା ସେ ଟେଙ୍ଗାଲୁ, ଆଜି ତାର୍ ବାଲ୍ ଲଣା କରବାର ଅଛେ। ଦେଖୁନ୍, ବହୁତ ଆମର୍ ପୁରା ସବୁ ଫ୍ୟାମିଲି ପଲେଇ ଆଇଛୁଁ, ଦେଖୁନ୍, ପୁରା ସବୁ ଫ୍ୟାମିଲି ପଲେଇ ଆଇଛୁଁ। ଇଟା ତାର୍ ବୁଆ ମା ଇଟା। ଆଜି ପୁରା ଯାଉଛେଁ, ହୁମା ପୁଞ୍ଛି ସାରିଲା ପରେ ଆପଣଙ୍କୁ ସବୁ ଦେଖଉଛେଁ, ଆଉ ସବୁ ଦେଖାବାର୍ ଲାଗି ଚେଷ୍ଟା କରମି। ଦେଖୁନ୍, ଦେଖଉଛେଁ, ପୁରା ପହଞ୍ଚି ଯାଇଛୁଁ ଏଛେନକା। ଦେଖୁନ୍, ପୁରା ବହୁତ ଭିଡ଼ ଅଛନ୍ ବି ଆଜି। ପୁରା ବସ୍ ମାନେ ଲାଗିଛେ ଦେଖୁନ୍। ଦେଖୁନ୍, ପୂଜା ସାମଗ୍ରୀ ଘିନା ହଉଛେ। ଆର୍ ଦେଖୁନ୍, ମୋର୍ ପୁଅ ବି ଆସିଛେ। ହଁ, ମୋର୍ ପୁଅକେ ଦେଖୁନ୍। ବେଟା, କହିଦେ, ହାଏ ବୋଲି କହିଦେ। ହୁମା ବୁଲି ଆଇଛେ ମୋର୍ ପୁଅ, ହୁମା ବୁଲବା ଆଜି, ତାକେ ବୁଲାମା ଟିକେ ଆଜି, ଆଜିକା। ଦେଖୁନ୍, ବହୁତ ପିକନିକ୍ ବି ଆଇଛନ୍। ଦେଖୁନ୍, ପୁରା ବହୁତ ଭିଡ଼ ଅଛେ ଟିକେ ଆଜିକା। ମନ୍ଦିରକେ ଢୁକୁଛୁଁ ଇଟା ଜଷ୍ଟ। ଅଲରେଡ଼ି ପହଞ୍ଚି ଗଲୁ ମନ୍ଦିରକେ। ଦେଖୁନ୍, ପୂଜା କରିଦେମୁ। ବହୁତ ବଡ଼ ଲିସାନ୍ ଏଇଟା ଅଛେ, ଏଟା ବୟା ହେସି, ବହୁତ ବଡ଼ ଲିସାନ୍। ଇଆଡ଼େ ଆସ। ଶାଲ୍ ଆଏ, ଶାଲ୍। କଳ୍ପା କପିଳେଶ୍ୱର ମନ୍ଦିର। ଦେଖୁନ୍, ଏଇଟା ବୁଲୁଛନ୍ ଆମର୍ ଛୁଆମାନେ। ବହୁତ ସାରା। ହନୁମାନ ମନ୍ଦିର, ହନୁମାନ ଅଛନ୍। ଜୟ ବଜରଙ୍ଗ ବଲି। ଏ ଦେଖୁନ୍, ସେ କାଳିକାଇର ବିଗ୍ରହ, ଦଶହରା ଦେଖୁନ୍। ପୀଠ ଦେଖୁନ୍। ଏଟା କାଳିକାଇ ବିଗ୍ରହ ଦେଖୁନ୍। ଦେଖୁନ୍, ବହୁତ ସାରା ନଡ଼ିଆ ଯେନ୍ ମାନେ ମାନସିକ କରିଛନ୍, ଏଟା ସବୁ ଅଛେ, ଦେଖିପାରୁଥିବେ। ଶିବଲିଙ୍ଗ ବି ବହୁତ ଅଛନ୍। ମା ଭୈରବୀ ମନ୍ଦିର। ଏଟା ହଉଛେ ଗେଟ୍ଟା, ଗେଟ୍ଟା କାମ ଚାଲିଛେ ବୋଧେ। ଆଉ ଶ୍ରୀ ଜଗନ୍ନାଥ ମନ୍ଦିର ଦେଖୁନ୍। ଦେଖୁନ୍ ଭଣ୍ଡା ବିଗ୍ରହ। ଦେଖୁନ୍, ପୁରା ସେ ପୁରା ମନ୍ଦିରଟା ଦେଖୁନ୍, ଟିକେ ବଙ୍କା ଅଛେ ଦେଖୁନ୍, ପୁରା ଇଆଡ଼େ ବୁଝିନି ସାଇଡ୍ ଟିକେ ବଙ୍କା ଅଛେ ଇଆଡ଼େ, ଦେଖିପାରୁଥିବେ। ଏଇଟା ସେ ନଦୀ ଆଡ଼େ ରାସ୍ତାଟା, ଏଇଟା ନଦୀ ଆଡ଼େ ରାସ୍ତାଟା ଦେଖିପାରେ। ଦେଖୁନ୍, ସେ ନଦୀ ଆଡ଼େ ଗଲା ବେଲେ ରାସ୍ତା, ପୂଜା ସାମଗ୍ରୀ ସବୁ ଏଇଟା ଅଛି ଦୁକାନ। ମାଛ୍ ବାହାରୁଛେ? କେ ଜାନେ, ଯାଉନ୍ ତ ଦେଖ। ଦେଖୁନ୍ ଗେଟ୍। ଦେଖୁନ୍, ମନ୍ଦିର୍ କେ ପ୍ରାୟ ଇନୁ ବି ଦିଶୁଛେ। ବହୁତ ବଢ଼ିଆ। ଅଲରେଡ଼ି ପହଞ୍ଚି ଗଲିନ ଦେଖୁନ୍ ପୁରା ନଦୀ କେ। ଦେଖୁନ୍, ଇଆଡ଼େ ମନ୍ଦିର୍ ବି ଅଛନ୍। ଯୋଉ ଯିମା ତଲକେ ଟିକେ ଦେଖମା, ଏନ୍ତା ମାଛ୍ ବାହାରୁଛନ୍ କି ନାଇଁ ଦେଖମା। ବହୁତ ବଡ଼ ବଡ଼ ମାଛ୍ ବାହାରସନ୍ ବୋଲି ଶୁନିଛୁଁ, ଯୋଉ ଦେଖମା ବାହାରୁଛନ୍ ବୋଲି। ଦେଖୁନ୍, ପହଞ୍ଚି ଗଲୁ ଅଲରେଡ଼ି ନଦୀକେ। ଆଉ ଏନେ ମାଛ୍ ବି ବାହାରୁଛନ୍, ଖଉଛନ୍, ଦେଖୁନ୍। ଘରେ ନାଇଁ, ଆମେ ହୁମା ମନ୍ଦିର୍ ନ ପାଖୁ। ଦେଖୁନ୍, ମାଛ୍ ବି ଖଉଛନ୍, ମାଛ୍ ବି ବାହାରିଛନ୍ ବହୁତ ସାରା, ଖଉଛନ୍। ଆଉ ଯେନ୍ମାନେ ଯଦି ବୁଲି ଯିବାର୍ ଲାଗି ଚାହୁଁଛନ୍ ବୋଲେ ଡଙ୍ଗାରେ ବି ଯାଇପାରବେ, ଡଙ୍ଗା ଲାଗିଛେ ପୁରା। ଆମେ ମାଛ୍ ମାନଙ୍କୁ ପୁରା ଭଲସେ ଦେଖଉଛେଁ ଆପଣଙ୍କୁ। ଦେଖୁନ୍, ବହୁତ ବହୁତ ବଡ଼ ବଡ଼ ମାଛ୍ ଆଏ, ପୁରା ଦେଖିପାରୁଥିବେ। ଆଉ ଦେଖୁନ୍, ବହୁତ ବଡ଼ ବଡ଼ ମାଛ୍ ଆଏ, ମାନେ ସେ ଭୋଗ ଦଉଛନ୍ ଖାବାର୍ ଲାଗି। ଦେଖୁନ୍, ଯେବେ ବି ଆସବେ, ଏନ୍କେ ପୁରା ସିଓର ଆସବେ ଦେଖବାର୍ ଲାଗି ଚେଷ୍ଟା କରବେ। ସେ କାହିଁ ଗଲା? ଭାନ୍ କେ ଗୁଟେ ଖୁଆବା। ଦେ, ବେଟା ଦେ। ଭୋଗ ଖାଉଛେ। ଖରା ଆଡ଼େ କେନେ ଖାଉଛେ? ତୋତେ ସବୁ ଖାଲି ହଗି ଯାଏ। ଆଉ ମୋର୍ ସାଙ୍ଗର ବି କାଲି ଗୁଟେ ଗାଡ଼ି ଆନିଛୁ, ଆପାଚି 160 RTR। ଏନେ ପୂଜା କରୁଛୁ, ସେ ବି ଆସିଛେ, ଦେଖିଦଉନ୍। କହିବି? ପୂଜା ଚାଲିଛେ।